ହ୍ୟାଲୋ, ହ୍ୟାଲୋ ଭାଇମାନେ, ସଭେ କେନ୍ତା ଅଛ? ଭାଇମାନେ, ଆଜି ହେଲା ମୋର୍ first and voice roast video. ତ ଆଜି ଆମେ ରୋଷ୍ଟ କର୍ମା ଏନ୍ତା ଜନକେ, ଯେନ୍ଟା କି ଆମର୍ ଓଡ଼ିଶାର ଜଣେ ନାମୀ ଦାମୀ କଳାକାର ନିଶା ମହାରଣା। क्या बोला तूने? ତ ଭାଇମାନେ, ଇ ଦିଦିକେ ସଭେ ଜାନିଥିବ, କାଏଁ ଭିଡ଼ିଓ ବନାସନ୍ ଯେ ନିଜର ଟ୍ୟାଲେଣ୍ଟକେ ଦେଖେଇ କରି ଓଡ଼ିଶାରେ ନାଁ କମେଇଛନ୍। ତ ଚାଲୁନ୍, ଦିଦିଙ୍କର ଗୁଟେ ଟ୍ୟାଲେଣ୍ଟ ଭିଡ଼ିଓ ଦେଖ। ଦେଖଲ ଦିଦି କେନ୍ତା ହଲୁଛନ୍ ଯେ ତାଙ୍କର୍ ବେଲୁନ୍। ଇଟା ହେଲା ଆମର ନିଶା ଦିଦିଙ୍କର ଗୁଟେ ଟ୍ୟାଲେଣ୍ଟ, ଯେନ୍ଟା କି ହଲାବାରଟା ଜାନିଛନ୍। ଆଉ ପାଠରେ ମନ ରହୁନି। ପାଠରେ କେମିତି ମନ ରହିବ? ଦିଦିଙ୍କର ତ ମନ ଅଛି କାଙ୍କୁଡ଼ିରେ। तू समझा? हाँ। नहीं, तू समझा नहीं। ଆଉ ଖାତାରେ ଗାର ପଡୁନି। ଦିଦି କହୁଛନ୍ ତାଙ୍କର୍ ଘାଟରେ ଗାର ପଡୁନି। ତ ଭାଇମାନେ, ଯାଇକରି ଘାଟରେ ଟିକେ ଗାରଟା ପକେଇଦବ, ମଝି ଗାରରେ। समझ रहे हो? समझ रहे हो आप? समझ रहे हो ना? ତ ଚାଲ ଭାଇମାନେ, ଦିଦିଙ୍କର ଆର୍ ଗୁଟେ ଭିଡ଼ିଓ ଦେଖିଦେମା, ଯେନ୍ଟା କି ସେଥିରେ ବେଶୀ ହଲୁଛି। ତ ଦେଖମା ଚାଲ, କେନ୍ତା ହଲୁଛି ଯେ। तुझसे कहूँ हमराज़ बन जा ज़रा। ଆରେ, ଆରେ, ଏଇଟା ତ ନାଇଁ ହଲବାର୍, ଏଇଟା ତ ଚିପା ଯାଉଛି। ଦିଦି ଇନେ ଚିପୁଛନ୍, କାଣା କି ଲେମ୍ବୁ। सब क्या देखना पड़ रहा है? अच्छा है मैं अंधा हूँ। ସଭେ ଦେଖିପାରିଲେ କି ଆମର୍ ନିଶା ମହାରଣା ଦିଦିଙ୍କର କେନ୍ତା ଟ୍ୟାଲେଣ୍ଟ ଅଛେ ଯେ ଆମର୍ ଓଡ଼ିଶା ଲାଗି ଗୁଟେ କଲଙ୍କ କହିଲେ ବି କିଛି ଭୁଲ ନାଇଁ। Control, control. ତ ଭାଇମାନେ, ଦେଖବ, ଏନ୍ତା ଟ୍ୟାଲେଣ୍ଟ ରଖିଛନ୍ ଯେ କି ଦିଦି ତାଙ୍କର୍ ବେଲୁନ୍କେ ହଲେଇ ହଲେଇ ବହୁତ ଫେମସ୍ ହେଇଛନ୍ ଆମର୍ ଓଡ଼ିଶାରେ। ତ ଭାଇମାନେ, ଯଦି ଭିଡ଼ିଓଟା ଯଦି ଭଲ୍ ଲାଗଲା ଭାଇମାନେ, ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ଭାଇମାନେ, ଯଦି ଚାହୁଁଛନ୍ ଦିଦିଙ୍କର ଆର୍ ଗୁଟେ ନେକ୍ସଟ ଭିଡ଼ିଓ ଆନମା, ତ ଭାଇ ଭିଡ଼ିଓରେ କମେଣ୍ଟ କରବ।